ଆମର ନ୍ୟୁ ଘର୍ ଆପଣମାନଙ୍କୁ ସବୁ ମୁଇଁ, ଲକ୍ଷ୍ମୀ ମା ଏବେ ଗାଧୁଛନ୍। ଗୋଲାପ ଫୁଲ ଆଉ ଗୋରସରେ ଗାଧୁଛି। ଖିରି ଆଉ ଗୁଟେ ଦାନା ହେନୁ ଅଛେ, ଦିଅ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇଙ୍କ ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ଆଉ ଆଜି ଆମର ଘର ପ୍ରତିଷ୍ଠା ହଉଛେ, ତ ଫାଇନାଲି ମୁଇଁ ରେଡ଼ି ହେଇଦେଇଛେ। ଚାଲୁନ୍, ଆପଣମାନଙ୍କୁ ଆଜି ସବୁ କିଛି ମୁଇଁ ସେୟାର କରମି, ଆଉ ଭିଡ଼ିଓଟା ବହୁତ ବଢ଼ିଆ ଲାଗ୍ବା ବୋଲି ମୋର୍ ଆଶା କହୁନ୍ ତ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ମାମା ଯାଇଛେ, ସ୍କୁଲ ଯାଇଛେ, କାଲି ତାର୍ ଏକ୍ଜାମ୍ ଅଛେ ଫ୍ରେଣ୍ଡସ୍, ତ ସେଥିର୍ ଲାଗି ମୁଇଁ ତାକେ ସ୍କୁଲ ପଠେଇ ଦେଇଛେଁ। ଆଉ ସେ ଆସ୍ଲେ ତାକେ ଫେରି ମୁଇଁ ରେଡ଼ି କରିକି ନେମି। ଆଉ ଧନଶ୍ରୀକେ ଏବେ ଧରିକି ଯାଉଛେଁ ମୁଇଁ। ଆଉ ତ କାଣା କର୍ମି, ଚାଲୁନ୍ ଯାଇକରି ଆପଣମାନଙ୍କୁ ସବୁ କିଛି ମୁଇଁ ସେୟାର କରୁଛେଁ। ଚାଲୁନ୍, ଘର୍ ଦେଖମା, ଆମର ନ୍ୟୁ ଘର୍ ଆପଣମାନଙ୍କୁ ସବୁ ମୁଇଁ ଦେଖଉଛେଁ। ଚାଲ, ତ ଏଟା ଫାର୍ଷ୍ଟ ଏଣ୍ଟ୍ରି ଗେଟ୍। ଏଟା ରନ୍ଧାବଢ଼ା ଚାଲିଛେ। ଆଉ ଏଟା ସିଢ଼ି, ଯେନ୍ଟା କି ଉପରକେ ଯିବାର୍ ଲାଗି। ବହୁତ ମାନେ ବଢ଼ିଆ ହେଇଛେ, ପ୍ଲେଟ୍ ମାନେ ବି ବହୁତ ମାନେ ସୁନ୍ଦର ସୁନ୍ଦର ଦିଶୁଛେ। ତ ଚାଲୁନ୍ ଫିର୍ ଭିତରକେ ଏଣ୍ଟ୍ରି କର୍ମା। ଆଉ ଯେନ୍ତା ଏଣ୍ଟ୍ରି କର୍ମା କି ସାଇଡ଼୍ରେ ଅଛେ ଲାଟ୍ରିନ୍ ବାଥରୁମ୍, ଆପଣମାନଙ୍କୁ ଲାଷ୍ଟକେ ଦେଖାମି। ଆଉ ଏଇଟା ହେଲା ହଲ୍, ଯେନ୍ଟା କି ଇନୁ ସୋଫା ସେଟ୍, ଡାଇନିଂ ଟେବୁଲ୍ ସବୁ ପଡ଼ବା। ତାପରେ ଇନୁ ପୂଜା ଚାଲିଛେ, ଆଉ ଦାଦା ନାନୀ ବସିଛନ୍, ମଝିଆ ନାନୀ ଦାଦା କରି ଆମର୍। ଆଉ ଏଇଟା ବଡ଼ ନାନୀ, ପୂଜାର ଲାଗି ପିଠା ବନା ଚାଲିଛେ। ଆଉ ଏଇଟା ହେଲା କିଚେନ୍, ବହୁତ ସୁନ୍ଦର ହେଇଛେ କିଚେନ୍ଟା ବି, ପୁରା ମସ୍ତ ହେଇଛେ। ତାପରେ ଚାଲୁନ୍ ଆଗକେ ଯିମା ଟିକେ, ଯିମା କି ତାପରେ ଇନୁ ଅଛେ ପୂଜା କ୍ୱାର୍ଟର। ଆଉ ପୂଜା କ୍ୱାର୍ଟରଟା ବି ବହୁତ ମାନେ ବଢ଼ିଆ ହେଇଛେ, ଆପଣମାନେ ଦେଖିପାରୁଥିବେ, ବହୁତ ପୁରା ସୁନ୍ଦର ବୋଇଲେ ସୁନ୍ଦର ହେଇଛେ। ମତେ ତ ବହୁତ ବଢ଼ିଆ ଲାଗୁଛେ, ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ନିହାତି ଭାବରେ କମେଣ୍ଟ କରି କରି କହେବେ। ଆଉ ଚାଲୁନ୍ ଫିର୍ ଆଗକେ ଯିମା, ସବୁ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଆଉ କେନ୍ତା ଲାଗଲା ଯେ ନିହାତି ଭାବେ କହେବେ। ଆଉ ଏଟା ମୋର୍ ହେଲେ ନନ୍ଦ ମାନେ ଧନକେ ଧରିଛନ୍। ତ ଦେଖୁନ୍, ଏଟା ଗୁଟେ କ୍ୱାର୍ଟର ଏ। ଆଉ ଏଟା ଆଟାଚ୍ ଲାଟ୍ରିନ୍ ବାଥରୁମ୍ ଅଛେ ଇନୁ। ଆଉ ଇନୁ ଲାଟ୍ରିନ୍ ବାଥରୁମ୍ ବି ପୁରା ବହୁତ ବଢ଼ିଆ ହେଇଛେ, ପୁରା ଚକାଚକ୍ ହେଇଛେ। ତ ଆଗକେ ଟିକେ ଯିମା ଫିରକେ, ଚାଲୁନ୍। ଆଉ ପୂଜାର ଲାଗି ସମସ୍ତେ ନୁହେଁ ଆସନ୍ତାଲି ଆସବେ। ତାପରେ ଏଇଟା ଗୁଟେ ଛୋଟ ମାନେ କ୍ୱାର୍ଟରଟେ, ତାପରେ ଏଇଟା ଗୁଟେ କ୍ୱାର୍ଟର ଦେଖୁନ୍, ଇନୁ ବି ବହୁତ ବଢ଼ିଆ ହେଇଛେ। ଆଉ ଇନୁ ସବୁ କିଛି ଆମେ ରଖିପାରମା, ଯେନ୍ଟା କି ବନା ହେଇଛେ, ଆପଣମାନେ ଦେଖିପାରୁଥିବେ। ତାପରେ ଏଇଟା ହେଲା ଆମର୍ ଘରଟା, ମାନେ ଦେଖୁନ୍, ବହୁତ ବଢ଼ିଆ ହେଇଛେ, ପୁରା ମସ୍ତ ହେଇଛେ ଘରଟା। ଆଉ ପଙ୍ଖା ପୁଙ୍ଖି ନୁହେଁ ଲଗା ହୁଏ ତାଲେ। ତ ଚାଲୁନ୍ ଫେର୍ ଦେଖଉଛେଁ। ଆଉ ଏଇଟା ହେଲା ଆମେ ଯେନ୍ତା ଏଣ୍ଟ୍ରି କର୍ମା କି ଲାଟ୍ରିନ୍ ବାଥରୁମ୍, ଦେଖୁନ୍, ସବୁ ସୁବିଧା ଇନୁ କରାହେଇଛେ। ତ ବହୁତ ବଢ଼ିଆ ହେଇଛେ। ସବୁ କିଛି ଆପଣମାନଙ୍କୁ ଦେଖେଇଦେଲି। ତ ଚାଲୁନ୍ ଫିରକେ ଏବେ ପୂଜା ନୁକେ ଯିମା, ଆଉ ପୂଜାରଟା ସବୁ କିଛି ଦେଖଉଛେଁ। ସୁଜି ପିଠା ଆଉ ମଡ଼ା ନାନୀ ଇଟା ପକେଇକରି ଏବେ ଛାନୁଛନ୍। ଆଉ ଖିରି ବସା ହେଇଛେ ସାଇଡ଼୍ରେ। ଆଉ ଚୁପଚାପ୍ ହିଁ ବନଉଛନ୍, କଥାବାର୍ତ୍ତା ନାଇଁ ହେଇକରି ବନାସନ୍, କାଏଁକରି ବେଲେ ଭଗବାନଙ୍କୁ ଭୋଗ ଲଗା ହେବା, ତ ସେଥିର୍ ଲାଗି। ତ ଆପଣମାନେ ଫିରକେ ଦେଖୁନ୍। आदिदेवोऽनन्त अव्यय एकदन्त गजानन देवदुन्दुभीन्द्रवर्णित घूर्णितवनलोचना सिन्धुरारूढमन्दमन्दपादाङ्कुशं धारिणः हे विनायक सिद्धिदायक, हे विनायक सिद्धिदायक, पार्वती प्रिय नन्दन, पार्वती प्रिय नन्दन, श्वेत चामर श्वेत माल्य विभूषण हार केयूर कीर्ति। ଗେହ୍ଲୁ ଝିଅ ଧନଶ୍ରୀ ଶୁଇ ପଡ଼ିଛେ। ଏବେ ଜଷ୍ଟ ସେ ଶୁଇଲା। ଟିକେ ଶୁଇଲା ପରେ ମୁଇଁ ତାକେ ଗୁଜା ଗୁଜା ଦେମି। ଆଉ ସେ ଡ୍ରେସ୍ ପିନ୍ଧବା। କେନ୍ତା ସେ ଶୁଇଛେ। ପୁରା ମୋର୍ ସୁନା ଝିଅଟେ। ଚଲୁନ୍ ଆଗକେ ଆପଣମାନଙ୍କୁ ସବୁ କିଛି ଦେଖାଉଛି। Oh my God! ମାମା! ଧନ ମୋର ଆଜି ଗୋଲାପ ଫୁଲ ଆଉ ଗୋରସରେ ଗାଧୁଛି। ଗାଧୁ ଗାଧୁ କରିଦିଅ ସିନା। ଗାଧୁ ଗାଧୁ, ଗାଧୁ ଗାଧୁ, ଗାଧୁ ଗାଧୁ ମାମା, ଗାଧୁ ଗାଧୁ, ଗାଧୁ ଗାଧୁ। ହାଇ କରିଦେ, ହାଇ କରିଦେ, ହାଇ ଗାଇଜ୍, ହାଇ ଗାଇଜ୍। ଭଲ୍ କରି ଟିକେ ସୁଟିଂ କର, ସବୁଆଡ଼ୁ ଟିକେ ସୁଟିଂ କର ବହେନକେ। ଗେଲୁ, ଗେଲୁ, ହସି ଦେ ଟିକେ ସିନା, ହସି ଦେ ଟିକେ। ହସି ଦେ। ଆମର ସିନା ମୁଇଁ ହସି ଦେବା କେରି। ହସି ଦେ ଟିକେ। ହସି ଦେବା କେରି। ହସି ଦେଲା ମୋ ସୁନା ଟିକେ। କୁତୁ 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 କୁତୁ। କୁତୁ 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 କୁତୁ। ହସି ଦିଅ ଟିକେ, ହସି ଦିଅ ଟିକେ, ହସି ଦିଅ ଟିକେ। ହଉଦି। ଫଟୋ ଟିକେ, ଫଟୋ ଟିକେ ଖିଚ, ଫଟୋ। ମା ଏବେ ବନକେ ଡ୍ରେସ୍ ପିନ୍ଧୁଛନ୍। ଓ, ଡାନ୍ସ ଖାଲି। ଗାଇସ୍ କେ ହାଇ କରିଦିଅ। ହାଇ, ହାଇ, ହାଇ। ଓ, ଖାଲି କାନ୍ଦୁଛନ୍ ବହେନ ଖାଲି। ଧନଶ୍ରୀ ତାର୍ ବଡ଼ ମାର୍ ସାଙ୍ଗେ ଗଲାନ, ଆଉ ମାମାକେ ରେଡ଼ି କରି, ଆଉ ମାମା ସାଙ୍ଗେ ବି ଆମେ ଦୁହି ଯାଉଛୁ। ତ ଚାଲ ଯିମା ଫ୍ରେଣ୍ଡସ୍, ଲେଟ୍ ହେଇଗଲାନ। ଖିରି ଆଉ ଗୁଟେ ଦନା ହେନୁ ଅଛେ, ଦିଅ, ଦନା ଗୁଟେ ଦିଅ। ପାଞ୍ଚ ଲୋକ୍ ଆମେ, ହେଲା ତ ବାଣ୍ଟବାର୍ ଲାଗି? ହେ ଦେ ଦନା ଆନ, ହେ ଦେ। ପହଲା ସେକେଣ୍ଡ ଚାର୍ଜ ଟିକେ ଦେଖିକି। ଏବେ ଏଇଟା ବସିଛନ୍। ୱାଟର। ଧନକେ ଏବେ ଏଇଟା ଭାତ୍ ଖୁଆ ହେବା। ତ ଏଇଟା ନାନୀ ତାହାକେ ଚନ୍ଦନ ତିଲକ ଲଗେଇ ଦଉଛନ୍। ଆଉ ସେ ଶୁଇ ପଡ଼ିଥିଲା, ତ ଉଠାଲେ ବି ସେ ନାଇଁ ଉଠୁଥେ, ତାର୍ ଝୁମରାଟା ନୁହେଁ ଫାକିଥେ ତାରି, ତ ମୁଇଁ ତାହାକେ ଏଇଟା ଉଠଉଥିଲି। ଆଉ ନାନୀ ହେଲେ ଏଇଟା ମଝିଆ ନାନୀର, ତାଙ୍କର୍ ନାନୀ। ଆଉ ମାଉସୀ ମାନେ ଖୁଆସନ୍, ତ ସେଥିର୍ ଲାଗି ନାନୀ ଏଟା ଫାଷ୍ଟ ଖୁଅଉଛନ୍, ତାର୍ ପରେ ହିଁ ସମସ୍ତେ ଫେର୍ ଖୁଆମୁ ଆମେ। ଆଉ ତାହାକେ ଏଟା ଫାଷ୍ଟ ପୁରୋହିତ ଯେନ୍ଟା କି ଦେଇଥିଲେ ଗୁରସ୍, ମହୁ ଏନ୍ତା ପକେଇକରି, ତ ହେଟା ପହେଲା ତାକେ ଚଟେଇ ଦଉଛୁଁ। ଆଉ ଭଲ୍ କରି କର୍ମୁ, ବାକି ପୁରୋହିତ୍କେ ଦେଖେଇ କହେଲୁ ବେଲେ, ପୁରୋହିତ ବହୁତ୍ ବଢ଼ିଆ ଲଗନ୍ ଅଛେ। ଆଉ ଯେହେତୁ ଘରେ ପୂଜା ହଉଛେ, ତ ଭାତ୍ଟା ଚଟେଇ ଦମା କହେଲେ ପୁରୋହିତ ବେଲେ, ଆମର୍ ଘର୍ ପ୍ରତିଷ୍ଠା ବି ହେଇଗଲା ଆଉ ମାମାକେ ଆମେ ଭାତ୍ ବି ଚଟେଇ ଦେଲୁ। ଆଉ ଭଲ୍ସେ କର୍ମୁ, ଯେତେବେଲେ ତାହାକେ ବର୍ଷେ ହେବା, ଆଉ ବର୍ଥଡେ ବୁଟା ସବୁ ଥରିକେ କର୍ମୁ ବୋଲି ଭାବିଛୁ। କାଣା ହେବା ଯେ ଦେଖମା ସେତେବେଲେ। ତ ଏବେ ସମସ୍ତେ ଫେରିକେ ଟିକେ ଟିକେ ଆମେ ଚଟାମୁ। ଆଉ ଧନଶ୍ରୀ ଆମର୍ ଆଜିଠୁ ଭାତ୍ ଖାଏବା, ତ ମାନେ ବହୁତ୍ ମାନେ ଖୁସ୍ ଲାଗୁଛେ। ଆଉ ଆପଣମାନେ ତ ଦେଖିଛନ୍, ଆପଣମାନଙ୍କୁ ଦେଖେଇଛେଁ ବି ବହୁତ୍ ଭିଡ଼ିଓରେ, ସେ ଟିକେ ଖାରି ବାଲିଆ, ସେ ବହୁତ୍ ଖାଏସି। ସତ୍ କଥା କବାର୍କେ ଗଲେ ସେ ଖାଇମି ଖାଇମି ହଉଥିସି ନ, ତ ସେଥିର୍ ଲାଗି ବୋଲି ବି ମୁଇଁ ଭାତ୍ଟା ଚଟେଇ ଦଉଁ ବୋଲିକିରି ଭାବ୍ଲି। ଆଉ ସମସ୍ତେ ବି ହଁ ଚଟେଇ ଦଉଁ କହେଲେ। ଆଉ ବହୁତ୍ ବଢ଼ିଆ ଲଗନ୍ ଥିଲା ଯେହେତୁ, ତ ତାହାକେ ଆମେ ଚଟେଇ ଦେଲୁ। ଆଉ ଘର୍ ପ୍ରତିଷ୍ଠା ବି ହେଲା, ଆଉ ମାମା ଆମର୍ ଭାତ୍ ବି ଖାଏଲା। ଆଉ ବେଶୀ ଲୋକ୍କେ ଡକାଡୁକି ନାଇଁ କରି, ଏନ୍ତେ ହିଁ ମାନେ ଘରେ ଘରେ ଆମେ ପୂଜାଟା କରିକରି ସବୁ କିଛି କଲୁ। ତ ଚାଲୁନ୍, ଦେଖଉଛେଁ ଫେରିକେ ଆପଣମାନଙ୍କୁ। ଆଉ ସେ ପୁରା ମସ୍ତ ଖାଉଥିଲା, ପୁରା ଖାଇବାର୍ ଲାଗି ପୁରା ହାଁ ହାଁ ହେଇଯାଉଥିସି ସେ। ତ ଶୁଇକରି ଉଠିଛେ ବେଲେ କିନି, ଆଉ ମିଠା ମିଠା ଲାଗୁଛେ ଖିରିଟା, ତ ସେ ଖାଇ ଦଉଥିଲା। ତାପରେ ଖିରି, ମିଠା ଆଉ ତରକାରୀ ତୁନ୍ ମାନେ ନାଇଁ ଦେଇ, କାଁ କରି ବୋଲେ ରାଗ୍ଟା, ତ ସେଥିର୍ ଲାଗି ଖାଲି ଭାତ୍, ଖିରି, ଏନ୍ତା ମାନେ ମିଠା ଇଟା ମାନେ ଟିକେ ଟିକେ ଚଟଉଥିଲୁ। ଆଉ ମୋର୍ ଶାଶ୍ ଆସ୍ଲେ, ଧନଶ୍ରୀକେ ଇଟା ଟିକେ ଖୁଏଇ ଦଉଛନ୍। ତ ଚାଲୁନ୍ ଫେରିକେ ଆପଣମାନଙ୍କୁ ମୁଇଁ ଦେଖଉଛେଁ। ମାମୁଁ, ମାମୁଁ, ମାମୁଁଟା ଉଧାର ରହେଲା। ଖୁଏଇ ଦିଅ ନାନୀ ତୁମେ ଟିକେ। ଖୁଆ, ବହେନ୍କେ ଖୁଆ ବେଟା। ଏ ବେଟା, ଇଆଡ଼େ ମାମା। ଦେଖ ଇଆଡ଼େ ସମସ୍ତେ। ହଁ। ହାଏ ଟିକେ ଟିକେ କରିଦିଅ ସମସ୍ତେ, ୟୁଟ୍ୟୁବରେ ଆସ୍ବ। ହାଏ ଟିକେ କରିଦିଅ। ଦାଦା ଆଉ ନାନୀ କରି ଇଟା ଗେଟ୍ ସାମ୍ନାନୁ ଠିଆ ହେଇଛନ୍, ଘରକେ ଏଣ୍ଟ୍ରି କରବେ। ଯେନ୍ତା କି ଆପଣମାନେ ଦେଖିପାରୁଛନ୍, ନାନୀ ବୁହିଛନ୍ ଧାନପୁରା ଆଉ ଦାଦା ଧରିଛନ୍ ଧଜା। ତ ସେନ୍ତା କରସନ୍। ତ ଏଟା ଧରିକରି ଆସ୍ଲା ପରେ, ଘରେ ଫିରିକେ, ଯେନୁ ପୂଜା କରାହେଇଛେ, ସେନୁ ଇଟା ସାତ୍ ରାଉଣ୍ଡ କିନ୍ଦ୍ରୁଛନ୍। ଆଉ ସାତ୍ ରାଉଣ୍ଡ କିନ୍ଦ୍ରି ସାଏଲା ପରେ ଏଟା ଫିରିକେ ଇନୁ ମାନେ ପୂଜା ଘରେ ରଖା ହେବା। ତ ଚାଲୁନ୍ ଫିରିକେ ଆପଣଙ୍କୁ ଦେଖଉଛେଁ। କାହାକେ, ଆମକୁ କାଏ? ହଁ, ହଁ, ଯାଉଛୁ, ଯାଉଛୁ। ହେନ ବସ୍ ପୂଜା, ତୁଇ ତ। ହେଲା, ହେଲା କେ? ହେଲା। ହେଲା ତ? ଏନ୍ତା ସିଧା କର, ତୁମର, ହଁ, ଏନ୍ତା। ଓଁ ମୁଖାରବିନ୍ଦରୂପଂ ସରଳମଣିମୟଂ ଦିବ୍ୟପାଦାରବିନ୍ଦଂ ଯୋଗୈଃ ସତଧାନଂ ତ୍ରିଦଶମଖିଳଂ ଦିବ୍ୟରୂପମଭିଜ୍ଞଂ। ହସ୍ତେ ତନ୍ମେ ନିବହତି ସଦା ଶଙ୍ଖଚକ୍ରଂ ଚତୁର୍ଭୁଜଂ ଧ୍ୟାୟେଦାଦିପୁରୁଷଂ ସକଳାପରାଧରୂପଂ। ତେ ମଙ୍ଗଳଂ। ଆମେ ବେଢ଼ା ପରିକ୍ରମା କରୁଛୁଁ, ସାତ ଘର ବୁଲୁଛୁଁ ବୋଲି ମନେ ମନେ ଟିକେ ଧ୍ୟାନ କର। ଓଁ ଲକ୍ଷ୍ମୀ ବିଲ୍ବବନେ କଦମ୍ବ କୁସୁମେ ଦିବ୍ୟାଙ୍ଗନା କୁଞ୍ଜରେ ପ୍ରେତେ ଚାଶ୍ମଗଣା ପ୍ରଶସ୍ତ୍ୟ ଧବଲେ ଛତ୍ରଦ୍ୱୟେ ଚାମରେ ଶଙ୍ଖେ ବକାକୁଲେ ସଖ୍ୟସୂର୍ଯ୍ୟଗଣା ସଦା ନିବସତି କୁର୍ୱନ୍ତୁ ତେ ମଙ୍ଗଳଂ। ଧେନୁବତ୍ସା ପ୍ରଯୁକ୍ତା ବୃଷଗଜତୁରଗା ଦକ୍ଷିଣା ଦନ୍ତବର୍ଣ୍ଣିନୀ ଦିବ୍ୟସ୍ତ୍ରୀ ପୂର୍ଣ୍ଣକୁମ୍ଭ ଦ୍ୱିଜନୃପଗଣିକା ପୁଷ୍ପମାଳା ପତାକା ସଦ୍ୟୁମସ୍ୟଂ ଘୃତଂ ଦଧିମଧୁରଜତଂ କାଞ୍ଚନାମୃତଧନ୍ୱଂ ଦୃଷ୍ଟ୍ୱା ଶୃଣ୍ୱା ପଠିତ୍ୱା। ନାଇଁ, ତମ ଘରଟା ଯିବ, ତମ ଦେବୀ ଦେବତା। ଏ ଦାନୀ ଘରଟା ହେଲା, ନାଇଁ? ମା ଲକ୍ଷ୍ମୀ, ଲୁକ୍ମା ସବୁ ଅଛି। ତୁମେ ଘର, ତୁମେ ଆଗ ପ୍ରବେଶ କରିଦେଇଦେଲ, ତୁମେ ଆଗ ଯିବ, ସେ ପଛେ ଯିବେ। କେତେଟା ଜଣେ ଜଣେ ନେଇକରି ଏ ସିଂହାସନ ମାନଙ୍କୁ ରଖିବ। ଏନ୍ତା ପୂଜା କଲେ ଭଲ୍ ଲାଗ୍ସି ବୋଲଛନ୍ ସବୁ। ଓଁ ଶ୍ରୀମଦ୍ ପଙ୍କଜକେଶ୍ଵର ହରିହର ବାୟୁ। ଆଉ ଆମର୍ ପୂଜାଟା ଚାଲିଛେ, ଆଉ ସମସ୍ତେ ଆସିତେଲ୍ ଯାଉଛନ୍, ଆଉ ଖାଇତେଲ୍ ଯାଉଛନ୍, ଆଉ ଦେବାର୍‌କେ ବି ସମସ୍ତେ ଅଛନ୍। ତ ଏଟା ମାମା ବି ଇନୁ ଖାଉଛେ। ତ ମାମା, ମା ଆସ ଖୁଏଇଦବ ଟିକେ ବଏଲା ବେଲେ, ନାଇଁ ବେଟା, ଆଜି ମୁଇଁ ନା ପାରେ ଖୁଏଇ, ତୁଇ ନିଜେ ଖାଇଦେ ସାନି କରି କହେଲି ବେଲେ ସେ କେଡ଼େ କଷ୍ଟେ ସେ ଖାଉଛେ। ଆଉ ଏଟା ମୋର୍ ପୁତୁରାର ସାଙ୍ଗମାନେ ବସିଛନ୍ ସାଇଡ୍‌କେ, ଆଉ ଭାଇ ବି ଏଟା ସେ ଖାଉଛେ, ମୁଇଁ ଖାଇଦେସେଁ କହେଲା, ଆଉ ସେ ଖାଇ ଦେଇକରି ଫିର୍ ଟିକେ ଦୁକାନ୍ ଯିବା। ତ ସେଥିର୍ ଲାଗି ତ ମାମା ଦେଖୁନ୍ କେନ୍ତା ସେ ସାନୁଛେ ଯେ, ତ ସାନିକରି ଆଜି ଖାଇଦେଇତା ବେଟା, ମୁଇଁ ତତେ ଫିର୍ କେ ଖୁଏଇଦେମି କହେଲି ବେଲେ ସେ ଫିର୍ କେ ହଁ ସିନେ ବଏଲା ଆଉ ସେ ଖାଉଛେ। ତ ବାଏ ବାଏ, ବନ୍ଦେ ଖାଉଛନ୍। ଆମର୍ ଗୁନୁ ବହେନ୍ ଖାଉଛନ୍। ଆଜି ଆମର୍ ଗୁନୁ ବହେନ୍ ଭାତ ଖାଇଛନ୍। ତ ଫାଇନାଲି, ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ଭଗବାନକୁ ଇନ ରଖା ହେଲାନ। ଆଉ ପୂଜା ପୂଜି ସବୁ କିଛି ଆମର୍ ଆଜ୍ଞା କଲେ, ଯେନ୍ଟାକି ମୋର୍ ବଡ଼ ଅଜା ଶ୍ୱଶୁର, ସେ ସବୁ ଇଟା କଲେ। ତ ବହୁତ ସୁନ୍ଦର ହେଇଛେ ମନ୍ଦିରଟା ବି, ଆପଣମାନେ ଦେଖିପାରୁଥିବେ, ସବୁ କିଛି ବହୁତ ବଢ଼ିଆ ହେଇଛେ। ଆଉ ସବୁ କିଛି ସରିଗଲା। ମାମା ପାନ୍ ଖାଉଛି, ଖାଲି ପାନ୍ ନଉଛି ନା ବେଟି, ଦୁଷ୍ଟଟା ଗୋ। ଚାଲ। ତାହେଲେ ମୋର୍ ଭଲ ପାଇବା ସବୁ କାକି ଶାଶୁ ମାନେ ହାଏ କରିଛନ୍। ହାଏ ଟିକେ କରିଦିଅ ସମସ୍ତେ ଆଉ ଟିକେ। ହାଏ। ଖାଇ ଖୁଆ ସାରିଲେନ ଆଉ ଯିବାର୍ ଲାଗି ହରହରଉଛନ୍। ଆଉ ଏଇଟା ଆମର ଧନଶ୍ରୀ ପାଇଛେ ଆର୍ କାନ୍ଦୁଛେ। ଆଉ ଏଟା ଦାଦାମାନେ ସମସ୍ତେ ଖାଉଛନ୍, ଆଉ ସମସ୍ତେ ଖାଇକରି ଯାଇସାରିଲେନ। ଆଉ ଏଟା ଶାଶୁ ବୋହୂ ଆମେ ଫିରିକେ ବସିକରି ଖାଉଛୁ। ଆଉ ଧନଶ୍ରୀ ଦେଖୁନ୍, ସେ ଦନା ଗୁଟେ ଧରିଛେ ଆଉ ମୁହେଁ ପୁରଉଛେ, ଆଉ ସେ ଯେତେ ମନା କଲେ ବି ନାଇଁ ମାନୁଥେଁ, ବହୁତ ମାନେ ଜିଦ୍ଦି କରୁଥିଲା, ତ ଖାଇବାର୍ ଥିରେ ସେ ଏନ୍ତା କରୁଛେ। ତ ଏଟା ଦେଖୁନ୍, ବହୁତେ ମାନେ ତୁନ୍ ତୁନା ମାନେ ସବୁ ରହିଯାଇଛେ, ଯେନ୍ଟା କି ମିକ୍ସ ତରକାରୀ, ପନିର, ଖଟା, ଦାଏଲ୍, ଖିରି, ମିଠା। ତ ଚାଲୁନ୍ ଫିର୍ ଭିଡିଓଟାକେ ଏଣ୍ଡ କର୍ମା। ରହୁଛେଁ, ଦେଖାମା ନିୟର ଫ୍ରେଶ୍ ଭ୍ଲଗ୍‌ରେ। ଜୁହାର, ଜୟ ମା ସମଲେଇ।